अच्युतं केशवं कृष्णदामोदरं राम नारायणं जानकीवल्लभम्। ହରେ କୃଷ୍ଣା। ଆଜିର ମୁଇଁ ଭ୍ଲଗ୍‌ଟା ନେଇକିରି ଆଇଛେଁ, ଜନ୍ମାଷ୍ଟମୀ ଦିନର ଭ୍ଲଗ୍। ହେନ ଆପଣମାନେ ଦେଖିଲେ ମୁଇଁ ଭୋଗ ଟିକେ ବନେଇ ଦେଇଛେଁ। ହେଟା ମୁଇଁ କାଣା ବନେଇଥିଲି, କେନ୍ତା, ହେଥିର୍ ଗୁଟେ ମୁଇଁ ପର୍ସନାଲ୍ ଭ୍ଲଗ୍ ନେଇକିରି ଆସ୍ମି, ଯେନ୍ଟା ବି ମୁଇଁ ଭୋଗ ବନେଇଥିଲି। ଇଟା ଦେଖୁନ୍, ମୁଇଁ ଡେକୋରେସନ୍ କରିଦେଇଛେଁ। ଇଟା ଭି ଗୁଟେ ମୁଇଁ ଅଲଗା ଭ୍ଲଗ୍‌ଟେ ନେଇକିରି ଆସ୍ମି, ଆମେ କେନ୍ତା ବନେଇଥିଲୁ ତାକର୍ ଝୁଲାକେ, ମୁଇଁ ଆଉ ମୋର୍ ହଜବେଣ୍ଡ ବନେଇଥିଲୁ। ମାନେ ଘରର୍ ସାମାନ ମାନକେ କେନ୍ତା ଆମେ ବନେଇଥିଲୁ, ଆଗାଡ଼କେ ଆପଣମାନଙ୍କୁ ଦେଖାମି। ଇନ ଆମର୍ କୃଷ୍ଣ ଜନ୍ମ ହେଇଗଲା ଦେଖୁନ୍। ତାରପରେ ଆମେ ଘି, ଦହି, ଗୁରସ୍, ମହୁ ହେସବୁ ଦେଇକିରି ଇନ ଗଧେଇ ଦେଇଛୁଁ। ଗଧେଇ ଦେଲା ପରେ ତାହାକୁ ଆମେ ଇଟା ପାଏନ୍ ଟିକେ ଦେଇକିରି ସଫା କରିଦେଲୁ। ତାରପରେ ଇନ ଫୁଲ୍ ଟିକେ ଦେଇଦେଲୁ। ତାରପରେ ଇନ ଫେର୍ ଥରେ ଗଧେଇ ଦେଲୁ। ତାରପରେ ମୁଇଁ ଇଟା ଆନିକିରି କପଡ଼ାରେ ତାହାକୁ ପୁଛିଦେଲି ଭଲସେ। ତାରପରେ ଆମେ ଇନ ତାହାକୁ ଡ୍ରେସ୍ ଟିକେ ପିନ୍ଧେଇ ଦେମା। ତାକର୍ ଯେନ୍ କପଡ଼ା ଆଏ ସେଟାକେ ପିନ୍ଧେଇ ଦେମା। ଦେଖୁନ୍, ଇନ ଫୁଲ୍ ଦେଇକିରି ମୋର୍ ହଜବେଣ୍ଡ ଏଟା ରଖିଦେଲେ। ମୁଇଁ ଇନ ଟିକେ ତାହାକୁ ସେକି ଦଉଛେଁ। ମୁଇଁ ଇଟା ଡ୍ରେସ୍ ପିନ୍ଧେଇକିରି ସେକିଥିଲି। ତ ଏନ୍ତା ସେକସନ୍ ମୁଇଁ ଘରେ ଦେଖିଥିଲି, ଇନ ତ କେହି ନାଇଁନ ଶିଖାବାର୍ ଲାଗି। ତ ଯେନ୍ତା ଯେନ୍ତା ଆମେ ଜାନ୍ଲୁ, ହେନ୍ତା ଟିକେ କରିଛୁଁ ପୂଜାଟା। ଆଉ ଘରେ ଥିଲା ବେଲେ ତ ମା ମାନେ ପୂଜା କରସନ୍, ଆମେ ଖାଲି ଦେଖୁଥିସୁଁ। ତ ଏଇଟା ତାହାକୁ ଏଛେନ୍ ତାକର୍ ଯେନ୍ ବସ୍ତ୍ର ପିନ୍ଧେଇ ଦେଲୁ, ଆଉ ଏଇଟା ପଗଡ଼ି ଏ, ଆଉ ତାକର୍ ମାଲିଟା ମୁଇଁ ନିଜେ ବନେଇଥିଲି ଘରେ। ଦେଖିକିରି ମତେ ବତାବେ କେନ୍ତା ହେଇଛେ ଏଇଟା। ତାର୍ ପରେ ଆମେ ଯେନ୍ ଝୁଲା ବନେଇଥିଲୁ, ସେନ ତାହାକୁ ନେଇକିରି ବିରାଜମାନ କରେଇଦେଲୁ, ସେ ଜାଗାରେ ବସେଇଦେଲୁ। ଦେଖୁନ୍, ଏନ ମୁଇଁ ଦୁଇଟା ଗାଈ ବି ରଖିଛେଁ ସାଇଡ଼୍‌ରେ। ମୁଇଁ ତାର୍ ପୁରା ଗୁଟେ ଭ୍ଲଗ୍‌ଟେ ନେଇକିରି ଆସ୍ମି। ଏଇଟା ତାହାକୁ ଟିକେ ଝୁଲେଇ ଦେଲୁ ଏଛେନ୍। ତାର୍ ପରେ ଏଥିର୍ ଯେନ୍, ମାନେ ଆମେ ଯେନ୍ ଡେକୋରେସନ୍ କରିଛୁଁ, ସବୁ ଘରର୍ ସାମାନ ନୁ କରିଛୁଁ, ତ ମୁଇଁ ହେଥିର୍ ଲାଗି ଆପଣମାନଙ୍କୁ ହେଥିର୍ ଗୁଟେ ପର୍ସନାଲ୍ ଭ୍ଲଗ୍ ଆନିକିରି ଦେଖାମି। ଇ ମୁରଲୀଟା ବି, ଇଟା ବି ଆମେ ବନେଇଥିଲୁ ହାତେ। ଇ ସବୁ ଜିନିଷ୍ ଦେଖୁନ୍, ଇଟା ମୁଇଁ ଭୋଗ ଚଢ଼େଇ ଦେଇଛେଁ, ଇଟା ପଞ୍ଚାମୃତ ବନଉଛୁଁ ଆମେ। ଇନ ମୋର୍ ହଜବେଣ୍ଡ ଇଟା ପଞ୍ଚାମୃତ ବନେଇ ଦଉଥିଲେ। ତାର୍ ପରେ ଆମେ ଇନ ଆରତି କରଲୁ। ଇ ଜାଗାରେ ଆମେ ଦେଖୁନ୍, ତୁଲସୀ ପତର୍ ଟିକେ ବି ହେଟା ଦେଇଦେଲେ। ତାପରେ ଏଇଟା ଘିଅ ଏ, ମହୁଟା, ମାନେ ମହୁ ନାଇଁ ତ ମିଶ୍ରି ପକାସନ୍ ବେଲେ ବେଲେ, ମୋର୍ନ ମିଶ୍ରି ଥିଲା ହେଲେ ମୁଇଁ ହେଟା ପକେଇଥିଲି। ତାପରେ ଏଇଟା ତାହାକୁ ଟିକେ ଗୁରସ୍ ପିଏଇଦେଲୁ। ତାର୍ ପରେ ଇନ ଆମେ ଆରତି କରୁଛୁଁ। ଇନ ଆରତି ହେଇଗଲା ପରେ ଆମେ ଇନ ଇ ଜାଗାରେ ଟିକେ ଟିକେ ସମସ୍ତେ ଝୁଲା ଟିକେ ଟିକେ ବି ଝୁଲେଇଥିଲୁ। ମତେ ତ ବହୁତ ଭଲ୍ ଲାଗୁଛେ ଡେକୋରେସନ୍‌ଟା। ମୁଇଁ ଆକ୍ଚୁଆଲି ଭାବି ନାଇଁ ଥେଇ ଏତେ ଭଲ୍ ଦେଖାଯିବା ବୋଲି। ଆମେ ବାସ୍ ଗୁଟେ ସଉକରେ ବନଉଥିଲୁ। ଇଟା ଦେଖ, ଏଛେନ୍ ଆମେ ମିଶିକିରି ସମସ୍ତେ ଆରତି କରିଦେଲୁ। ମୁଇଁ ଆଉ ମୋର୍ ହଜବେଣ୍ଡ ଟିକେ ଆରତି କଲା ପରେ ମୋର୍ ପୁଅ ସାଙ୍ଗେ ବି ଟିକେ ମୋର୍ ହଜବେଣ୍ଡ ଇଟା ଆରତି କରିଦେଲେ। ତାପରେ ମୋର୍ ହଜବେଣ୍ଡ ଇ ଯେନ୍ ଆଲତି ଅଛେ, ହେଟା ଆମକୁ ସମସ୍ତଙ୍କୁ ଦେଲେ। ଆମେ ସବୁ ଆଲତି ନେଇ ସାରଲା ପରେ ସବୁ ରୁମ୍‌ରେ ଟିକେ ଟିକେ ଆଲତି ନେଇକିରି ଦେଖେଇଦେଲେ। ଆଉ ଆମର୍ ପାଖରେ ବି ଦୁଇ ଜଣ ଅଛନ୍, ସେମାନେ ବି ଆସିଥିଲେ। ସେମାନେ କମ୍ଫର୍ଟେବଲ୍ ନାଇଁ ଥାଇ, ତ ମୁଇଁ ହେଥିର୍ ଲାଗି ତାହାକୁ ନାଇଁ ଆନି ଭିଡ଼ିଓରେ। ଇ ଜାଗାରେ ମୁଇଁ ବି ଆଲତି ନେଇଗଲି। ଦେଖୁନ୍, ଆଲତି ସରିଗଲା ପରେ ଆମେ ଇନ ଜୁହାର କଲୁ ସମସ୍ତେ। ତାରପରେ ମୁଇଁ ଇ ଜାଗାରେ ଭୋଗ ଟିକେ ଚଢ଼େଇ ଦେଇଛେଁ। ଇଟା ଦେଖୁନ୍, ସବୁ ଭୋଗ ଲଗେଇଦେଲି ଇନ। ଭୋଗରେ ମୁଇଁ ଆଜି ବନେଇଥିଲି ଇଟା ରସାବଲି। ରସାବଲି ଆମର୍ କେନ୍ଦ୍ରାପଡ଼ାର ଗୁଟେ, ମାନେ ସୁଇଟ୍ ଡିଶ୍‌ଟେ, ତ ମୁଇଁ ଭାବଲି ଆଜି ଇଟା ବନେଇ ଦେସି ବୋଲି। ଇଟା ଦେଖୁନ୍, ମୁଇଁ ମୋର୍ ଲଡୁ ଗୋପାଲର ଭଲସେ ଡେକୋରେସନ୍‌ଟା ଟିକେ ଦେଖଉଥିଲି। ଇଟା ମୁଇଁ ଟିକେ ତାହାକୁ ଝୁଲେଇ ଦେଲି। ତାପରେ ମୁଇଁ ଇଟା ମୋର୍ ଲଡୁକେ ବାହାର କରିକିରି ଗୁଟେ ଫଟୋ ଘିଚଲି।